ଜୁହାର, ନମସ୍ତେ, କେନ୍ତା ଅଛନ୍ ଆପଣ ସମସ୍ତେ? ଆଶା କରୁଛେଁ ଭଲରେ ଥିବେ ବୋଲି। ଇଟା ଟାଇମ୍ ହେଇଗଲାନ 5:30। ତ ଆଜି ଟିକେ ଜଲ୍ଦି ଉଠି ପଡ଼ିଛେଁ, ଖୁରି କିନା ମୁହଁ ଧୋଇମି। କାଲି ମୁଡ୍ ଯେନ୍ତା ପତ୍ରେ ଦୁଖଲା ଯେ ମୁଇଁ ଉଠେଇ ବି ନାଇଁ ପାରି ଜାନିଛ। କାଲି ଦିପହରର୍ ଖୁରି କିନା ବି ପଡ଼ିଛେ, ଫିର୍ ରାତିର୍ ଖୁରି କିନା ବି ପଡ଼ିଛେ। ଭଲ୍ ନାଇଁ ଲାଗି ଆଉ କାଁଟା ଧୋଇବି, ନାଇଁ ଧୋଇନ। ରାତି ଖୁରି କିନା ଧୋଇ ଦେଇଥିଲେ ଫୁରସତ୍, ବାକି କାଁ କରବ? ନାଇଁ ପାରି ଉଠି, ମୁଇଁ ଖାଇବି ନାଇଁ ନା ହେ ସାଙ୍ଗେ ଶୁଇଦେନି। ତ ଏବେ ଖୁରି କିନା ମୁହଁ ଧୁଆ ଧୁଇ କରମି। ଆଉ ମୋର୍ ଭିଡିଓ ଯଦି ଆପଣମାନକେ ଭଲ୍ ଲାଗ୍ସି ବୋଲେ ପ୍ଲିଜ୍ ଲାଇକ୍, ସବସ୍କ୍ରାଇବ୍ କରିଦେବେ ଆଉ ଛୋଟିଆ କମେଣ୍ଟଟେ କରିଦେବେ। ତ ଚାଲନ୍ ଫେର୍ କାମ୍ ନେ ଲାଗି ପଡ଼ମା। ଆଜି ଏତେ ସକାଲୁ ମାନେ ଜଲ୍ଦି ଉଠିକରି କାମ୍ ବୁତା ତ କରବାର୍ ଅଛେ, ବାକି ଜଲ୍ଦି କେନ୍ ଲାଗି ଷ୍ଟାର୍ଟ କରୁଛେଁ ଆଗେ ବତାମି ଆପଣମାନକେ। ତ ଚାଲନ୍ ଦେଖାସିଁ, କାଲି ମୁଇଁ ରାତି ନାଇଁ ରାନ୍ଧି, ମାନେ ଖାଲି ଭାତ୍ ଦାଏଲ୍ ରାନ୍ଧିଥିଲି। ଭଜାଟା ନାନୀର୍ ପାପା ଭାଜଲେ, ତ ଘରକେ କେନ୍ତା ଅପତ୍ରା କରିଦେଇଛନ୍, ଚାଲନ୍ ଦେଖାସିଁ ଆପଣମାନକେ। ହେନ୍ତା କରି ଲୋକ୍ ମାନେ ଲୋକ୍କେ ପରେଶାନ୍ କରସନ୍ ଜାନିଛ। ରାତି ଉଠି ନାଇଁ ପାରଲି, ମାନେ କାମ୍କେ ପୁରା ଆର୍ ବିଗଡ଼େଇ ଦେଇଛନ୍। କାମ୍ ଟିକେ ହେଲ୍ପ କରବେ କାଣା, ଆଉ ଟିକେ କାମ୍ ବଢ଼େଇ କରି ହଇରାଣ କରିଦେଇଛନ୍। ଆଉ ପ୍ରାୟ ଜେନ୍ଟସ୍ ମାନେ ଘର୍ ଦୁଆର୍ ସଫା ନାଇଁ କରନ୍, ଏନ୍ତା ଅପତ୍ରା କରି ଏକା ପକାସନ୍, ଲେକିନ୍ ଏନ୍ତା କରି ଗୁଟେ ଜେନ୍ଟସ୍ ଅଛନ୍, ଲେଡିଜ୍ ବି ନାଇଁ ପାରେ ହେନ୍ତା ଘର୍ ଦୁଆର୍ ସଫା କରବେ, ପୁରା ଚକାଚକ୍ କରି ରଖସନ୍। ବାକି କାଁ କରବ, ଆମର୍ ଜେନ୍ଟସ୍କେ ହେତେ ଜ୍ଞାନ୍ ନାଇଁ, ସେ କାମ୍କେ ବଢ଼ାବେ, କେବେ ବି କାମ୍କେ ନାଇଁ କମାହନ୍। ତ ଛାଡ଼ନ୍, ନିଜର୍ କାମ୍ ନିଜେ କରବାଟା। ତ ପହେଲା ଅଁଟା ଖୁରି କିନା ବହରେଇ ଦେସିଁ, ଘୁଚେଇ ଦେସିଁ ଆଉ ଗ୍ୟାସ୍କେ ଫେର୍ ଟିକେ ପୁଛି ପୁଛା ପକାସିଁ ଫଟାଫଟ୍। ତାପରେ ଫିର୍ ଖୁରି କିନା ମାନେ କାଲିର୍ ବେଲାଟା ବି ନାଇଁ ଧୁଇନ, ଆଉ ରାତିଟା ତ ପଡ଼ିଛେ ଏକା, ରାତି ସବୁ କାମ୍କେ ସରାମି ବୋଲିକରି ଭାବଲି, ବାକି କାଁ କରବ, ବିଲକୁଲ୍ ନାଇଁ ପାରଲି। 3 ବଜାରୁ ମୁଡ୍ ଦୁଖା ଷ୍ଟାର୍ଟ ହେଇଗଲା ଯେ କଷ୍ଟେ ମଷ୍ଟେ ଘର୍ ଦୁଆର୍ ଝାଡୁ କରି କରି ମାନେ ଦାଏଲ୍ ଆଉ ଭାତ୍ ରାନ୍ଧି ପାରଲି, ବାକି ଭଜାଟା ନାଇଁ ଭାଜି ପାରି। ତ ଫିର୍ ଟାବଲେଟ୍ ଗୁଟେ ଖାଇକରି ହେ ସାଙ୍ଗେ ଶୁଇଦେନି। ଚାହା ଟିକେ ବନାଲି, ବିସ୍କିଟ୍ ଖାଇଲି, ଟାବଲେଟ୍ ଖାଇକରି ଭୁକେ ଶୁଇଦେନି। ମେଡିକାଲ୍ ଯିବାର୍ ଅଛେ, ତ ସବୁ କାମ୍ ରାତି ସରେଇଥିଲେ ସକାଲୁ ଉଠିକରି ନା ବ୍ରସ୍ ଫ୍ରସ୍ ଯେନ୍ତା କି ନିଜର୍ ନିତ୍ୟକର୍ମ ସରେଇ କରି ଯାଇ ହେଇଥିତା ବି, ବାକି କାଁ କରବ, ଉଠି ଏକା ନାଇଁ ପାରଲି, ମୁଡ୍ ଯେନ୍ ବତରେ ଦୁଖଲା ଯେ। ଆଉ ଏଇଟା ଶାଗ୍ ତୁନ୍ ଡାଲିଆ ମାନେ ଉପରେ ଥିଲା, ତାକେ ମାନେ ଭଜା ଭାଜଲେ ଯେ ତଲେ ଯେନେ ରଖଲେ ସେନେ ଏକା ରଖିଛନ୍, ତାକେ ସାଇଡ୍ କରି ରଖି ବି ନାଇଁ ଦେବା। ତ ଏଇଟା ମାନକେ ରଖିଦେସି। ଆଉ ଡାଲିଆନେ ଧୁଇଲା ଖୁରି କିନା ଦୁଇ ଖଣ୍ଡ ଥିଲା, ତ ସେଟାକେ ଫେର୍ ଇ ଜାଲି ବର୍ତନ୍ ଷ୍ଟାଣ୍ଡ ଥି ରଖିଦେସି। ଆଉ ଖୁରି କିନା ମାନକେ ବାହାରକେ ବହରେଇ ଦେମି, ବାହାରକେ ବହରେଇ ଦେଇକରି ତାକେ ଫେର୍ ଫଟାଫଟ୍ ଧୁଇ ପକାସି। ତ ଆମେ ରେଡି ହେଇକରି ବାହାରି ଯାଉଛୁଁ, ଏଟା ଯାଉଛୁଁ। ଖୁରି କିନା ଧୁଇକରି ଫେର୍ ପାଏନ୍ ପୁନା ଟିକେ ଗାଧା ଗୁଧି କଲି, ବ୍ରସ୍ ଫ୍ରସ୍ ସବୁ କରି କରି ଏଟା ଫେର୍ ମାନେ ବାହାରଲା ବେଲକେ ଆମକେ 8 ବାଜିଗଲା। ଆଉ ଫ୍ରଣ୍ଟ କ୍ୟାମେରାରେ ଦେଖି ନାଇଁ ହେବା ଏତେ, ମାନେ ଫ୍ରଣ୍ଟ କ୍ୟାମେରା ବୋଲି କାଣା, ଆଖି ଦେଖି ଏକା ନାଇଁ ହେବା। ସ୍ପିଡ୍ ନେ ବାଇକ୍ ଚାଲୁଛେ ଯେ ହାୱା ଯେନ୍ତା ବାଜୁଛେ ଯେ। ତ ଦେଖୁ ଦେଖୁ ଇଟା ଶଗଡ଼ା ବ୍ରିଜ୍ ନେ ପହଞ୍ଚି ଗନୁ। ଯେତେବେଲେ ବି ସ୍ପିଡ୍ ନେ ବାଇକ୍ ଚାଲଲା ବେଲକେ ମୁଇଁ ନା ଯେନ୍ ମା'ଙ୍କର ମନ୍ଦିର୍ ଅଛେ ସେଟା ଦେଖାବାର୍ ଲାଗି ଚେଷ୍ଟା କରସିଁ। ଆଉ ଗଛ୍ ପତର୍ ଅଛେ, କାଣା ଦିସ୍ବା କୁହ ହେଁ? ପାଖ୍କେ ଟିକେ ଯାଇକରି ଦେଖାଲେ ହେତା, ଲେକିନ୍ କାହିଁ ଯାଉଛୁଁ ମାନେ ଫିର୍ ଟିକେ ଜୁମ୍ ବୋଇଲେ କଲ୍ କଲ୍ ହେବେ, ହେଥିର୍ ଲାଗି ନାଇଁ କୁହେ। ଆଉ ଏଟା ଭବାନୀପାଟଣାକେ ଆସ୍ଲୁ, ମାନେ ଭବାନୀପାଟଣାକେ ସନ୍ଧିକେ ପହଞ୍ଚି ଗନୁ। ଆଉ ଆମକେ ପେଟ୍ରୋଲ୍ ବି ଡାଲବାର୍ ଅଛେ, ତ ପେଟ୍ରୋଲ୍ ପମ୍ପକେ ଇଟା ପଲେଇ ଆସ୍ଲୁ। ପେଟ୍ରୋଲ୍ ଟିକେ ଡାଲି କରି ଫିର୍ ବାହାରି ଯିମୁ। ପେଟ୍ରୋଲ୍ ନାଇଁ ଡାଲିଥିବା ଆଉ ଅଧା ରାସ୍ତାନେ ପେଟ୍ରୋଲ୍ ସରଲା ବେଲକେ ମୁସ୍କିଲ୍ କି ନାଇଁ କୁହ? ତ ଆଜି ମାନେ ଆମେ ଯେନ୍ ଯାଉଛୁଁ, ଇଟା ଆମକେ 9 ବାଜିଗଲା ନା, ମାନେ ଲଗଭଗ୍ 9 ବାଜିବାକେ ଯାଉଛେ। ତ ବହୁତ ଟିକେ ଲେଟ୍ ହେଇଯାଇଥିଲା ଯେ ଏତେ ଭିଡ଼୍ ଯେ ନାଇଁ କୁହନା। ଆଜି ଫେର୍ କାଣା ଅଛେ ଗା, ଫୁସ୍କୁନି ଅଛେ, ତ ବହୁତ ଭିଡ଼୍। ଆଉ ଚାଲତେ ଚାଲତେ ଯଦି ନିଜର୍ ଏରିଆ, ନିଜର୍ କଳାହାଣ୍ଡି ନେ ଲେଖା ହେଇଥିବା କି ମୁଇଁ କଳାହାଣ୍ଡିଆ ବୋଲି ଦେଖଲା ବେଲକେ ସେ ସିନ୍‌ଟା କେତେ ଉସୁତ୍ ଲାଗ୍ସି, କାଣା କହେମି ଆପଣମାନକେ। ଆପଣମାନକେ ହେନ୍ତା ଲାଗ୍ସି କି ନାଇଁ ଯେ କହେବେ, ନିଶ୍ଚୟ କମେଣ୍ଟ କରି କରି ଜଣାବେ। ଆଉ ଟ୍ରାଫିକ୍ ଫେର୍ ବହୁତ ପଡୁଥିଲା, ମାନେ ବହୁତ ଭିଡ଼୍ ହେଇଯାଉଥିଲା ରାସ୍ତାଟା। ଆମେ କାଣା ପୁରା ଭୋର୍‌ରୁ ଗଲା ବେଲକେ ଆମକେ ଟିକେ ଏତେ ଭିଡ଼୍ ନାଇଁ ହଉଥେ, ବାକି ଦେଖି ପାରୁଥିବେ ଗାଡ଼ି ମଟର୍ ଟ୍ରାଫିକ୍ ଲାଗିଛେ ଏଇଟା। ତ ସବୁ ଲୋକ୍ ଟିକେ ଟିକେ ଅଟକି କରି ଫିର୍ ଚାଲଲେ। ଆଉ ଦେଖତେ ଦେଖତେ ଏଇଟା ପହଞ୍ଚି ଗଲୁ। ରାସ୍ତାନେ ମାନେ ବଡ଼ ବଡ଼ ଗାଡ଼ି ମାନେ, ଛୁଆମାନଙ୍କର ଖେଲଣା ମାନେ ବସା ହେଇଛେ। ଆଉ ଇ ଜାଗାରେ ମାନେ ମାଛ ବସା ହେବା ଯେ ଏତେ ବାସ୍ ମାରେ ଯେ ନାଇଁ କୁହନା। ଆଗେ ମାନେ ରାସ୍ତା ଘାଟ ଏନ୍ତା ସଫା ସୁତର୍ ନାଇଁ ଥାଇ ବଲ ତ, ଏବେ ଯେନ୍ତା ସଫା ସୁତର୍ ହେଇଛେ ଯେ। ଆଉ ଏଇଟା ଫିର୍ ଚାଲନୁ। ସକାଲର ଭିଉ ଦେଖବା ଲାଗି ବି କେତେ ଟିକେ ସୁନ୍ଦର ଲାଗୁଛେ। ହାଏ ଗାଇଜ୍, ମତେ ମାନେ ଯେନ୍ତା ଅଛେ, କେନ୍ତା ଦିଶୁଛେ, କମେଣ୍ଟ କରିକି ଜଣାବ। ମତେ ନା ତ ଭୋକ୍ ଲାଗଲା, ତ ଚୁଡ଼ା ଖାଇମି ପହେଲା, ଏବେ ବୋଲୁଛେ ଲଲିପପ୍ ଖାଇବା ପରେ। ଦେଖ, ଦେଖ, ଦେଖ। ତ ଲାଡୁକେ ସାୟଦ୍ ଭୋକ୍ ଲାଗଲା ବୋଧେ, ତ ସେ ମା ଚୁଡ଼ା ଖାଇମି ବଏଲା। ଚୁଡ଼ା ବୋଲେ ଯେନ୍ ଲାଇଟ୍ ଚୁଡ଼ା, ସେଟା ଖାଇମି ବଏଲା। ତ ଫିର୍ ଆଗେ ଗୁଟେ ଜାଗା ନା, ଏନେ ଯେନ୍ ନାସ୍ତା ନୁସ୍ତା ବନଉଛନ୍, ସେନୁ ଫେର୍ ଅଟକି ଗନୁ। ତ ଦୁଇ ବାପ ଝି ଖାଇଲେ, ମୁଇଁ ନାଇଁ ଖାଏ। ଆଉ ମତେ ଖାଲି ପେଟ୍ରେ ଥାଇରଏଡ଼୍ ଟେଷ୍ଟ କରବାର୍ ଅଛେ, ତ ଏଇଟା ବିଷମକଟକ ଯାଉଛୁଁ। ତ ଖାଲି ପେଟ୍ରେ ଥାଇରଏଡ଼୍ ଟେଷ୍ଟ କରବାର୍ ହେସି, ହେଥିର୍ ଲାଗି ଆଜି ଦିନ ସାରା ପୁରା ଭୁକେ, ଜବ୍ ତକ୍ ବ୍ଲଡ଼୍ ନାଇଁ ଦେମି, ହେତ୍କି ବେଲ୍ ତକ୍ ପୁରା ଭୁକେ ରହେବାକେ ପଡ଼୍ସି ମତେ। ଆଉ ଏଇଟା ଦେଖିପାରୁଥିବେ ଟ୍ରେନ୍, ସାୟଦ୍ କାଁ ଲିକ୍ୱିଡ଼ ଥିବା ଇନ, ତ ପାଖରୁ ଦିଶୁଛେ, ତ ଭାବଲି ଆପଣମାନକେ ଦେଖେଇ ଦେସି ବୋଲି। ଦୁଇଟା ଟ୍ରେନ୍ ଠିଆ ହେଇଛେ। ଆଉ ମାନେ ତିନିଟା କି ଚାରିଟା ଟ୍ରେନ୍ ଫାଟକ୍ ପଡ଼ିଯାଏସି। ଆଉ ଏଇଟା ରାଇଟ୍ ସାଇଡ୍ ନେ ଗଲେ ଇନ ଫାଟକ୍ ପଡ଼ିଥିବା, ଟ୍ରେନ୍ ଯାଏସି। ତ ଆମେ ରାଇଟ୍ ସାଇଡ୍ ନେ ଯାଇକରି ଲେଫ୍ଟ ସାଇଡ୍ ସର୍ଟକଟ୍ ନେ ଯାଉଛୁଁ। ଆଉ ଇ ଲେଫ୍ଟ ସାଇଡ୍ ନେ ଇନ ବଜାର ବି ବସ୍ସି ଜାନିଛ, ଆଉ ଇନ ମନ୍ଦିର୍ ଗୁଟେ ବି ଅଛେ। ଚାଲବା ସାଙ୍ଗେ ସାଙ୍ଗେ ଦେଖଉଛେଁ ବଲ ତ। ଦେଖିପାରୁଥିବେ ସାଇଡ୍ରେ ମନ୍ଦିର୍ ଗୁଟେ ଅଛେ, ଇନ ବଜାର ବସ୍ସି, ପୁରା ଏତେ ଭିଡ଼୍ ଜମିଥିସି ଯେ ନାଇଁ କୁହନା। ବାକି ଆଜି ବଜାର ନାଇଁ ବସବା। ଗାଡ଼ି ମଟର୍ ମାନେ ଲୋକ ଆନା ଜାନା ଭିଡ଼୍ ଅଛେ, ଲେକିନ୍ ବଜାରର ଭିଡ଼୍ ନାଇଁ, ପୁରା ଭିଡ଼୍ ବସ୍ସି, ବଜାର ବସ୍ସି ଇନ ଯେ। ତ ହେନ୍ତା କଥା, ସର୍ଟକଟ୍ ରାସ୍ତାନେ ଆମେ ପଲେଇ ଯାଉଛୁଁ। ଏବେ ଫାଟକ୍ରେ ଯିମୁ ବୋଇଲେ କମ୍ ସେ କମ୍ ସେନେ ଘଣ୍ଟେ ଅଧା ଘଣ୍ଟା ଠିଆ ହେବାକେ ପଡ଼ବା, ହେନ୍ତା ବି ଲେଟ୍ ହେଇଗନୁ। ତ ଦେଖୁ ଦେଖୁ ଆମେ ପହଞ୍ଚି ଗନୁ। ଏତେ ଦୂର୍, ଏତେ ଲମ୍ବା ସଫର୍ କଲା ପରେ ଇ ଜାଗାରେ ପହଞ୍ଚି ଗନୁ। ଇ ଜାଗାରେ ଟିକେ କରି ଚେଞ୍ଜ ହେଇଛେ, କାଣା ଜାନିଛ କେଁ? ଯେନ୍ ବାଇକ୍ ସାଇଡ୍ ଆଡ଼େ ରଖା ହଉଥିଲା, ତାକେ ସାମ୍ନାନେ ରଖା ହେଇଛେ। ସାୟଦ୍ କିଛି ମିଷ୍ଟେକ୍ ହେଇଥିବା। ଆଉ ଦେଖନ୍, ପ୍ରଭୁ ଯୀଶୁ ଖ୍ରୀଷ୍ଟଙ୍କର ଆଶୀର୍ବାଦ ସମସ୍ତେ ନିଅନ୍, କେନ୍ ଲାଗି ଇଟା ଖ୍ରୀଷ୍ଟିଆନ ହସ୍ପିଟାଲ। ସେନୁ ଫିର୍ ବ୍ଲଡ୍ ବ୍ଲଡ୍ ଦେଇକରି ଆମେ ଖାଇବା ଲାଗି ହୋଟେଲକେ ପଲେଇ ଆସ୍ନୁ। ବେଲାନେ ବହୁତ ଭିଡ଼୍ ରହିସି। ତ ମୁଇଁ ଭିଡ଼ିଓ କରବାଟା ନାନୀ ଦେଖିକରି ତାର୍ ପାପାକେ କହୁଛେ କି "ପାପା ଦେଖ, ମା ହାଲୋ ଗାଇସ୍ କରୁଛେ" ବୋଲି। ତ ତାକେ ମାନେ ଲୋକକେ ଦେଖା ସୁଖା, ଲୋକ ଖାଇବାଟା ଦେଖା ସୁଖା, ସେ ଭାତ ଖାଉଛେ, ଖାଲି ସୁଖା ଭାତ ଖାଉଛେ, ଦେଖୁଛ? ସୁଖା ଭାତ ଖାଉଛେ ଆର୍ ଭଲ୍ ଲାଗୁଛେ କେଁ ବଲବା, ହଁ ବୋଲୁଛେ ବୋଲେ ତାର୍ ଷ୍ଟାଇଲ୍ ଟିକେ ଦେଖ। ତ ଫେର୍ ଆମେ ଇଟା ଭାତ ଭୁତା ଖାଇ ପକାସୁଁ, ମାନେ ଏତ୍କି ବେଲେ ବହୁତ ଭିଡ଼୍ ରହିସି ହୋଟେଲରେ। ତ ଖାଇ ଖୁଆ କରି ଫିର୍ ପଲେଇ ଆସ୍ନୁ ମେଡିକାଲକେ। ଆଉ ଇଟା ବ୍ଲଡ୍ ଦେଲା ରିପୋର୍ଟ ମାନେ ଆସ୍ବା, ତ ତାକେ ଅପେକ୍ଷା କରିଛୁଁ। ରିପୋର୍ଟ ଆସ୍ଲା ପରେ ଫିର୍ ଡକ୍ଟର ଚେକ୍ କରବେ ଆଉ ରିପୋର୍ଟ କାଣା ବାହାରିଛେ ସେ ହିସାବରେ ମେଡିସିନ୍ ଲେଖବେ। ତ ଗାଇସ୍, ମେଡିସିନ୍ ଆନୁ, ମାନେ ପୁରା 6 ବାଜିଗଲା ଦେଖ। ଆଜି ଯେନ୍ତା ହଇରାଣ ଯେ ନାଇଁ କହନା, ଏତେ ଦୂର ଲଙ୍ଗ ଡ୍ରାଇଭ୍ କଲା ପରେ। ତ ମେଡିସିନ୍ ଧରିକରି ଆସ୍ନୁ, ରାସ୍ତାନେ ଚାହା ଟିକେ ପିଇଲୁ। ଫିର୍ ନାନୀ ବିସ୍କୁଟ ସେନେ ଚୁବଲି ଚୁବଲି ଖାଇମି ବୋଲାନେ, ତାର୍ ଲାଗି ଗୁଟେ କପ୍ ଧରିକରି ଆସ୍ନୁ। ଆଉ ଦେଖନ୍, ସେ ଚା ପିଉଛେ, ମାନେ ଚା ନେ ବୁଥି ବୁଥି ବିସ୍କୁଟ ଖାଉଛେ। ଆଉ ତାର୍ ପାପା ଗାଡ଼ି ଛାଡ଼ିଛନ୍, ଗାଡ଼ି ଆନି ଯାଇଛନ୍। ଏନ୍ତା ହଇରାଣ ଯେ ବୁଆ ନାଇଁ କହନା, ମୋର୍ ମୁହଁ ଦେଖୁଛ ପୁରା କେନ୍ତା ଦିଶୁଛେ, ଯେନ୍ତା କି 4 ଦିନ ନାଇଁ ଖାଇଲା ବାଗି। ବାକି ସତ୍ କଥା, ରାତିନ ମୁଇଁ ନାଇଁ ଖାଇନା, ଫିର୍ ଆଜି ସକାଲୁ ମୁଇଁ କିଛି ନାଇଁ ଖାଇଥାଏ ଜାନିଛ। ଖାଲି ପେଟ୍ରେ ଥାଇରଏଡ଼ ଟେଷ୍ଟ ହେସି, ତ ତ କିଛି ନାଇଁ ଖାଇଥେଁ ପୁରା ମାନେ 2, 7:30, 2:30 କେ ଆଖା, ଟାଇମ୍ ତ ନାଇଁ ଦେଖି, 2:30 ଆଡ଼କେ ଖାନା ଟିକେ ଖାଇନୁ। ଆର୍ ଖାଇକରି ଫିର୍ ନିକଲନୁ। ଆଉ ଇଟା ହୋଟେଲରେ ଆମେ ଅଛୁ ବୋଲେ ତ ରୁମ୍ ଗୁଟେ ନେଇକରି। ଆଉ ଛୁଆ ଗୁଟେ ଧରିକରି ମେଡିକାଲରେ ବି ରହି ନାଇଁ ହୁଏ, ଫିର୍ ଥଣ୍ଡା ଦିନ। ତ ଆମେ ଏକ୍ସଟ୍ରା ହୋଟେଲ ରୁମ୍ ନେଇ ଯାଇଛୁଁ। ଆଉ ସେନ ବଢ଼ିଆ ସୁବିଧା ଅଛେ ଇନ। ଯେବେଠାରୁ ଆମେ ବିଷମକଟକ ମେଡିକାଲକେ ଆସ୍ନୁ, ଷ୍ଟାର୍ଟ କଲୁ, ସେ ଦିନ ଠାରୁ ଆମେ ରାତି ନାଇଁ ଯାଇ ପାରଲେ। ନାଇଁ ଆଖା ଯାଉଁ ବଲେ ତ ସନ୍ଧ୍ୟା ହେଇଯାଏସି, ତ ରାତିରେ ଫିର୍ ଯାଇ ହେବା କେଁ କୁହ? ନାନୀ ନାଇଁ ହେଲା ପୂର୍ବରୁ ପଲେଇ ଯାଉଥିଲୁ, ନାନୀ ହେଲା ପରେ ଛୁଆ ଗୁଟକେ ଧରିକରି ଗୁଟେ ଥର ଗନୁ ଯେନ୍ ପସ୍ତେଇଛୁଁ ଯେ ନାଇଁ କୁହନା, ଏତେ ଥଣ୍ଡା ଯେ। ତ ହେଥିର୍ ଲାଗି ରହିଯାଇସୁଁ ଆମେ, ଫିର୍ କାଲକେ ସକାଲେ ବାହାରି କରି ପଲାମୁ। ତ ମୋର୍ ଧନର୍ ଚାହା ପିଆ ଟିକେ ଦେଖ, କେନ୍ତା ଚାହା ପିଉଛେ। ଆଉ ଥାଇରଏଡ୍ ଲାଗି ଏଖା ଆସିଥିନୁ, ହେନ୍ତା ବି 5-6 ଦିନ ମାନେ ମୋର୍ ମେଡିସିନଟା ବନ୍ଦ ହେଇଗଲା। ହଁ, ଖୋଲିଦେମି, ଟିକେ ଖୋଲିଦେମି। ତ ଥାଇରଏଡ୍ ପୁରା ବଢ଼ି ଯାଇଛେ ମୋରଟା, ଜାନିଛ। ଦିନେକେ ମେଡିସିନ ନାଇଁ ଖାଇନେ ବେଲେ ପୁରା ଥାଇରଏଡ୍ ବଢ଼ି ଯାଏସି। ତ କମ୍ପଲସରି 7 ଦିନ କି 8 ଦିନ ହେଇଗଲା। ଓ, ସେ ଖାତା ଖୋଲିଦେମି। ଆଉ ମୁହଁ ମୁହାଁ ବି ନାଇଁ ଧୋଇବା, ପୁରା ଥଣ୍ଡାକେ କାଁଟା ହେଲେ ଧୋଇବ। ବାକି ନାଇଁ ଧୋଇଲେ ଟିକେ ଭଲ୍ ନାଇଁ ଲାଗେ, ଶୋଇବା ପୂର୍ବରୁ ଆଖା ଧୋଇ କରି ଶୁଆଶୁଇ କର୍ମୁ। ଆଉ ଦେଖୁନ୍, ଥଣ୍ଡା ଲାଗୁଛେ ତାକେ, ସ୍ୱେଟର ପିନ୍ଧିଥା ବୋଇଲେ ସେ ସ୍ୱେଟର ଖୁଲି ଦେ, ଖୁଲି ଦେ ବୋଲିକରି କହୁଛେ। ବୋଲେ କାଣା କର୍ବା? ଦେଖୁଛ? ହଁ, କେନ୍ତା ଜିଦି କରୁଛେ ସ୍ୱେଟର ଖୋଲିଦେ ବୋଲି। ଶୀତ୍ ଶୀତ୍ ଲାଗୁଛେ ବେଟା, ପିନ୍ଧିଥା। ଖୋଲି ପଛେ ଦେସି। ଆର୍ ସ୍ୱେଟର ବୋଇଲେ ବିଲକୁଲ ନାଇଁ ପିନ୍ଧୁଛେ, ଜାନିଛ। ଶୀତ୍ ଦିନ ପୁରା ସରିଗଲା, ବାକି ଟୁକେଲର ସ୍ୱେଟର ପିନ୍ଧାଟା ନାଇଁ ହେଲା। ସେ ଖାଲି ଟିକେ ପିନ୍ଧବା, କେନେ ଗୋଟେ ଯିବାର ଥିବା କି କାଇଁ ବେଲେ ପିନ୍ଧବା, ଖୋଲିଦେବା। ତ ହେନ୍ତା କରୁଛେ ଇ। ନାଇଁ ପିନ୍ଧବା। ତ ହେନ୍ତା କଥା। ଆଉ ରାତିରେ ଫେର୍ ଭାତ ଭୁତା କି ଯାହା ବି ରୁଟି ରୁଟା ଟିକେ ଖାଇମୁ ବୋଲି ଭାବୁଛୁ। ଟାଇମ୍ ତ ପୁରା ମାନେ 6:16 ମିନିଟ୍ ହେଇଗଲାନ। ବହୁତ ବେଲୁ ରୁଟି ଖାଇମି, ରୁଟି ଖାଇମି ବୋଲୁଥିଲା। ଆଉ ଏଇଟା ରାତି ମାନେ 8 ବାଜଲାନ। ଫିର୍ ଯେନ୍ ହୋଟେଲନେ ବେଲାନେ ଖାଇଥିନୁ, ସେ ହୋଟେଲକେ ଆଖା ଏଇଟା ଆମେ ରାତିକେ ଖାଇବାର୍ ଲାଗି ଆଇଛୁ। ଦେଖୁଛ, ମୋର୍ ଧନ କେନ୍ତା ବସିକି ଖାଉଛେ ଯେ। ଦେଖ ଗାଇସ୍, କେନ୍ତା ବଦମାସ। ମ୍ୟୁଟ୍ କରିଦେଇଛେ, କାଁ ଲାଗି ଆଉଟ୍ ସାଇଡ଼୍ର ଆବାଜ ବେଶୀ ଆସୁଥିଲା, ମୋର୍ ଆବାଜ କ୍ଲିୟର୍ ଆକାର ନାଇଁ ଆସୁଥିଲା, ହେଥିର୍ ଲାଗି ଭଏସ୍ ଓଭର୍ ଦଉଛେଁ। ତ ଦେଖାମା ଗୁଟେ ନୂଆ ଫ୍ରେଶ୍ ଭିଡ଼ିଓରେ, ଇନ ଭିଡ଼ିଓକେ ଏଣ୍ଡ କରସି। Bye bye.